ଯାଇଥିଲେ ନାନୀ ଘରେ, ଯାଉଛନ୍ ଏଟା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଜାହ୍ନବୀ, ସମ୍ପି ବ୍ଲଗର, ସ୍ୱାଗତ କରୁଛେଁ ମୋର୍ ବ୍ଲଗ୍‌କେ। ଆମେ ସମସ୍ତେ ଇନୁ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସଭେ ବହୁତ ଭଲ୍ ଥିବେ ମା ସମଲେଇଙ୍କ କୃପାରୁ। ତ ଏଇଟା ମୋର୍ ଜେଠେନର ନାନୀ ଘରେ ଆସିଥିଲେ, ନାନୀ ତାକର୍ ପୁଅ, ବୋହୂ, ଝିଅ କରି ଆସିଥିଲେ। ବିହାଘରଟେ ଆସିଥିଲେ ବରଗଡ଼କେ ବେଲେ ନିକେ ଏଟା ବୁଲି ଆସିଥିଲେ। ତ ଟିକେ ବେଗିରି ରହିଲେ ଘାଏ ବେଗି ଆଉ ଫେର୍ ପଲାଲେ। ବହୁତ କହିଲି ଆସିଯିବ, ରହେବ ଇନୁ ବୋଲିକିରି। ତ ସେମାନେ ଆଉ ନାଇଁ, ଛୁଟି ନାଇନ ପାଇଲେ। ତାପରେ ଏଇଟା ସେମାନେ ଗଲା ପରେ ନିକେ ମୁଇଁ ଏଇଟା ଉପରକେ ଆସିଛେଁ। ଆଉ ଏଇଟା ଦେଖୁନ୍, ମନ୍ଦାର ଗଛରେ ଫେର୍ କଢ଼ ଦେଲାନ, ହନୁମାନ ମାନେ ତ ପୁରା ଖାଇ ଦେଇଥିଲେ, ଠୁଁଟି କରି ଦେଇଥିଲେ। ଆଉ ଟିକେ ସେଇ କଲା ପୋକ୍ ମାନେ ଲାଗି ଯାଉଛି, ଏଥିର୍ ଲାଗି ଉଷୋ ଟିକେ ଆନମି ଆନମି ବୋଲଛେଁ ମୁଇଁ, କେନ୍ତି ମାର୍କେଟ ଗଲେ ନିକେ ଭୁଲି ଯାଉଛେଁ। ଆଉ ଖାଲି ଗଛ୍ ଜଗେଇ ଦେଲେ ତ ନାଇଁ ହୁଏ ନା, ସେମାନଙ୍କୁ ବି କେୟାର ନେବାର୍‌କେ ପଡ଼ବା। ଗଛ୍ ଯଦି ନାଇଁ ଦେଖବ ବୋଲେ ନିକେ ସେମାନେ ମରିଯିବେ। ତ ସେମାନଙ୍କୁ ବି କେତେ ପାଏନ୍, କେତେ ଉଷୋ କଷା କେତେ ଦେବାର୍‌କେ ପଡ଼ସି। ତାପରେ ଏଇଟା ମୋ ଦା କହିଥିଲା ଲିମ୍ ପତର୍ ଲାଗି, ତ ଲିମ୍ ପତର୍ ସାଙ୍ଗେ ଫୁଲ୍ ବି ଗୁଡ଼ା ଦୁ ହେଇଛି ବେଲେ ତୁଲି ଦେସି ବେଲି ଏଇଟା। ତ ଇହାଦେ ସୂର୍ଯ୍ୟାସ୍ତ ବି ହେଇ ଆସ୍ଲାନ, ଆଉ ବାଦଲିଆ ପାଗ ବି ଅଛେ କି ହେଥିର୍ ଲାଗି ବୋଲିକିରି ଟିକେ ଜଣା ନାଇଁ ପଡ଼ବାର୍। ଆଉ 5 ବାଜଲାନ। ତ ଚାଲୁନ୍, ମୁଇଁ ଲିମ୍ ପତର୍ ଟିକେ ତୁଲି ନେସି ଆଉ କଥା ହଉଛେ। ଆଜ୍ ସଣ୍ଡେ ଅଛି ତ କାଣା କର୍ମି କେଞ୍ଜେ, ଆଜ୍ ବାଲ୍ ଟିକେ କଲର୍ କରିକିରି କିନି ମୁଡ଼୍ ଧୁଇଛେ। ଆଉ ଅଚାନକ୍ ଆସିଲି ବେଲେ ନିକେ ଫେର୍ ନିକେ ଆର୍ କିଛି କୁଣେଇ ରାପି ବି ନାଇଁ ହେଇନ ଦିପହରେ, ଆଉ ଉପରକେ ସିଧା ପଲେଇ ଆସିଲି ସେମାନେ ଗଲା ପରେ। ବିହାଘର ଆସିଥିଲେ ତ ବିହାଘର ନୁ ହେଇକିରି ଏନ୍ତା ଘରକେ ବୁଲି ଯାଇଥିଲେ। ତ ଚାଲୁନ୍ ଫେର୍ ତୁଲିଦେମା। ବାବୁ, ଆଉ ଟିକେ ଧରବୁ। କାଣା ଗୁଟେ ପକାଲି ଲାଲା ବୋ ପତରେ। ତ ଇଟା ଲିମ୍ ଫୁଲ୍ ଆଉ ପତର୍‌କେ ଦୁହିଟାକେ ତୁଲି ଦଉଛୁଁ। ଘରକେ ପଠେଇଦେମି ମୋର୍ ମା ଘରକେ ବେଲେ ନିକେ ସେମାନେ ବାଛବେ ଆରୁ ରାନ୍ଧବେ ନ। ଆଉ ପତର୍ ବି ଯେତ୍‌କି ଦରକାର୍ ରଖ୍ବେ ବେଲେ। ଆଉ ଇହାଦେ କଲି ପତର୍ ବି ଅଧା ଲୋକ୍ ରାନ୍ଧସନ୍ ଫୁଲ୍ ସାଙ୍ଗେ, ଆଉ ଖାଲି ପତର୍ ବି ରାନ୍ଧସନ୍। ବେଲେ ହେଟା ବାବୁକେ କଲି ଡାହି ଟିକେ ଘିଚି ଦେବାର୍ ଲାଗି। ତ ଇଟା ଥିଲା ସକାଲର୍ ଭିଡିଓ। ସକାଲେ ମୁଇଁ ଚୁଡ଼ା ବଡ଼ି ପକେଇଥିଲି, ଆଉ ସମସ୍ତେ ବହୁତ ଭଲ୍ ଲାଗୁଛେ ବେଲେ ବେଲେ ନିକେ ପହେଲା ତ କମ୍ ପକେଇଥିଲି। ତ ଇଟା ଫେର୍ ଥରେ କେଜେ ବେଗିର୍ ପକାଲି। ଆଉ ଚୁଡ଼ା ଆଉ ଚାଉଲ୍‌ର ବଡ଼ି ସମାନ୍ ଲାଗ୍‌ସି, କିନ୍ତୁ ଚୁଡ଼ାର ଏ ପରିଶ୍ରମ ଜହ ନାଇଁ ଥାଏ। ଚାଉଲେ ଟିକେ ବୁତରାବ, ଧୁଇବ, ତାପରେ ବାଟ୍‌ବ, ଫିର୍ ଘାଣ୍ଟବ, ତାମାନେ ସିଝାବ। ତ ଚୁଡ଼ା ବଡ଼ିଟା ବହୁତ ସୁବିଧା ଆଉ ଭଲ୍ ଲାଗୁଛେ, ବହୁତ ଟେଷ୍ଟ ଲାଗୁଛେ। ତ ଏଇଟା ମୁଇଁ ବୁତରେଇ ଦେଇଥିଲି ଧୁଇକିରି, ଟିକେ ବୁତରି ଗଲା ପରେ ନେଇକେ ଏଥିରେ ମୁଇଁ ସ୍ୱାଦ ଅନୁସାରେ ନୁନ୍, ଚିଲି ଫ୍ଲେକ୍ସ ଟିକେ ନେଇଛେ, ଆଉ ଆମର୍ ଜିରା ଟିକେ, ଆରୁ ଆମର୍ ସ୍ୱାଦ ଅନୁସାରେ ନୁନ୍। ତାପରେ ଧନିଆ ପତର୍, ଅଦା ଆଉ କଞ୍ଚା ମିର୍ଚା କରି ବି ବାଟି ଦେଇଛେଁ। ଯେନ୍ ମାନେ ରାଗ୍ ନାଇଁ ଖାନ୍, ମିର୍ଚା ଜହ ନାଇଁ ଦେବେ। ଆଉ ତ କଟା ଧନିଆ ପତର୍ ବି ଟିକେ ଦେଇକିରି ଏଟାକେ ଭଲସେ ଚିଟକି ଦେଲି। ପହେଲା ଆଗରୁ ଚିଟକି ଦେଇଥିଲି, ତାପରେ ମସଲା ଦେଲା ପରେ ଫେର୍ ଟିକେ ଭଲସେ ଚିଟକି ଦେଲି। ଆଉ ଏଥିରେ କିଛି ଆଉ ସୁଢ଼ା ସୁଢ଼ି ନାଇଁ ଲାଗେ। ଆଉ ଏଟାକେ ନିକେ ବହୁତ ସୁବିଧାରେ ପକେଇ ହଉଛି। ଜରିରେ ମୁଇଁ ପକାଲି, ଛାଞ୍ଚରେ ଯେତେବେଲେ ପକାଲି ନିକେ ଭଲସେ ନାଇଁ ହେଲା ବେଲେ ଜରିରେ ନିକେ ବଢ଼ିଆ କଣା କରିକିରି ପକାଲି, ବଢ଼ିଆ ସେ ସେପ୍‌ରେ ପକେଇ ହେଇଗଲା। ତ ଇନୁ ମୁଇଁ ଖରା ବି ବହୁତ ଟିକେ କରୁଥିଲା, ଆଉ ଇ ବଡ଼ି ମାନେ ବହୁତ ଜଲ୍ଦି ଶୁଖେସି, ଖରା ଯଦି ଭଲ୍ କରୁଛେ ବେଲେ। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ସବୁ ବଢ଼ିଆ ସେ କୁରକୁରି ଟାଇପ୍‌ର ସେପ୍‌ରେ ମୁଇଁ ପକେଇ ଦଉଛେ। ଏନ୍ତା ଖରା କରୁଛେ ବୋଲିକିରି ଜହ ଡିଜାଇନ୍ ନାଇଁ କରିନ। ବାବୁକେ କହିଲି, ଟିକେ ବେଗିର୍ ଭିଡିଓ ବନେଇଦେବୁ ରେ ବାବୁ ବେଲି। ତ ଆପଣମାନଙ୍କୁ ଟିକେ ଦେଖାବାର୍ ଲାଗି ଭିଡିଓ ଟିକେ ନାଇଁ ବନେଇଲେ କେନ୍ତା କରି ହେବା, କେନ୍ତା ଜାନବେ ବୋଲିକିରି। ତ ଆପଣମାନେ ବି ଥରେ ବନେଇକି ଦେଖୁନ୍, ବହୁତ ଟେଷ୍ଟି, ବହୁତ ବଢ଼ିଆ ଲାଗୁଛେ। ଆମର୍ ଛୁଆମାନେ ତ ବହୁତ ଭଲ୍ ପାଇଲେ। ଆଉ ଆମର୍ ଘରେ ଯେନ୍ ରହେସନ୍, ତାହାକୁ ବି ଗୁଡ଼ା ଦେଲି ଯେ ସେମାନେ ବି ସାଙ୍ଗେ ସାଙ୍ଗେ ଛାନିକିରି ଘାଏକେ ଖାଇଦେଲୁ, ଭଲ୍ ଲାଗୁଥିଲା ବେଲେ। ତ ଦେଖୁନ୍, କଲର୍ ଦେଇକିରି ବି ଗୁଡ଼ା ଦେଉ, ମୁଡ଼କୁ ସେପ୍ ବି ଦେଇଦେଲି ଆଉ କୁରକୁରେ ସେପ୍ ବି। ଆଉ ଏଇଟା ଭଲ୍ ଖରା କରୁଥିଲା ତ ଭଲସେ ଶୁଖି ବି ଯାଇଥିଲା ନ। ଫେର୍ ବି ଆଉ ଦିନେ ମୁଇଁ ଖରାନୁ ଭଲସେ ଦେଇଦେଲି। ତାମାନେ ତାପରେ ଡବାରେ ଭରିଦେଲେ ବହୁତ ଦିନ ତକ୍ ରହେବା। ତ ଏଇଟା ମୁଇଁ ଶୁଖିଛେ ଯେହେତୁ ଟିକେ ଜରିନୁ ଅଲଗେଇ ଦେଲି, ଡାଲାରେ ଦେଇଦେମି ଏତକର ଶୁଖାବା ଲାଗି। ଆଉ ଯେତ୍‌କି ଶୁଖିଥିଲା ନିକେ ଗୁଡ଼ା ଦୁବେଇକି ଛାନିକିରି ଆପଣମାନଙ୍କୁ ଦେଖାସି ବେଲେ। ଆଉ ଏଇଟା କେନ୍‌କୁ ନୂଆ ବରପନ୍ ନାଇଁ ହେଲେ ବି କିନି ଚାହା ସାଙ୍ଗେ କିଛି ନାଇଁ ଥିବା ବେଲେ ପ୍ଲେଟେ ଛାନିକି ବି ଦେଇଦେଲେ ଖୁସିରେ ଖାଏବେ ସେମାନେ। ଆଉ ଛୁଆମାନଙ୍କର୍ ଲାଗି ବି ବଢ଼ିଆ ଜିନିଷଟେ ଏଇଟା। ତ ଇନୁ ତେଲ୍ ବସେଇ ଦେଇଥିଲି, ଗରମ ହେଇଗଲା ପରେ ଦେଖୁନ୍, ତେଲ୍ରେ ଦେଇଦେଲି କି ପୁରା ଫୁଲି ଫୁଲି ପୁରା ବଢ଼ିଆ ସେ ଉପଲି ପଡୁଥାଏ ଆଉ ବହୁତ ସଫ୍ଟ ଲାଗୁଥାଏ, ବହୁତ ବଢ଼ିଆ ଲାଗୁଥିଲା। ଆଉ ଟିକେ ରାଗ୍ ରାଗ୍ କରୁଥିଲା କିନି, ଆଉ ବଢ଼ିଆ ଲାଗୁଥିଲା। ଯେନ୍ମାନେ ରାଗ୍ ନା ଖାନ୍ ତ ତାକୁ ଟିକେ କମ୍ ମିର୍ଚା ଦେବେ, ଆଉ ଯେନ୍ମାନେ ରାଗ୍ ଖାଏସନ୍ ନିକେ ଟିକେ ମିର୍ଚା ଦେଲେ ଆଉ ଟିକେ ବଢ଼ିଆ କୁରକୁରି ଟାଇପ୍ର ବଢ଼ିଆ ଲାଗୁଥିଲା। ତ ଏଟା ଦେଖୁନ୍, ଏଟା ଥିଲା ଆମର୍ ଚୁଡ଼ା ବଡ଼ି। ଆପଣମାନେ ବି ଥରେ ଟ୍ରାଏ କରୁନ୍ ଆଉ ବନେଇକିରି ଦେଖୁନ୍ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ତାପରେ ଏଟା ମାର୍କେଟରୁ ଆନିଥିଲି, ତାରାପା ବଜାର। ତ ଏଟା ମୁଇଁ ସବୁ ଫେର୍ ବହଲକଡ଼ ଆନିଛନ୍। ତ ବହଲକଡ଼ ସବୁ ମୁନଗା ଯେତ୍କି ବି ପନିପରିବା ଅଛନ୍, ଭଲ୍ ଆନିଛନ୍ ନିକେ। ଶାଗ୍ ବି ବହୁତ୍ ଆନିଛନ୍ ବେଲେ ଏଟା ପେପର୍କେ ଗୁଡ଼େଇକି ରଖ୍ଲେ 2 ଦିନ୍ ଅଧିକା ବି ପଲେଇ ଯାଏସି, ଭଲ୍ସେ ରହେବା। ମାର୍କେଟର ଶାଗ୍ ମାନେ ଭଲ୍ ସାର୍ ଦିଆ ଶାଗ୍ ଥିସି କିନି ବେଲେ ସୋଜ୍ ରଖିଦେଲେ ବିଲି ଯାଏସି। ତାପରେ ଇଟା ସନ୍ଧ୍ୟା ବେଲେ ଟାଇମ୍ ଥିଲା, ଅଟା ଟିକେ ଚିଟକୁଛେଁ। ତରକାରୀ ତ ଥରେ ତି ରାନ୍ଧିଥିଲି ସକାଲେ, ବେଲେ ଆଉ ତରକାରୀ ରାତିରେ ରନ୍ଧା ନାଇଁ ପଡ଼େ, ତ ଅଟା ଚିଟକିକି ରଖିଦେମି, ଟିକେ ଫୁଲିକି ରହେଲେ ରୁଟିଟା ଭଲ୍ ହେସି। ଆଉ ରୁଟି ଖାଲି ବନାବାର ଅଛେ, ତରକାରୀକେ ଟିକେ ଫ୍ରାଏ କରିଦେମି। ଆଉ ରାତି ଇଟା ଖାନା ପିନା ସରଲା ପରେ ତାର୍ ବାପା ବାବୁ କହିଲେ କି କଫି ଟିକେ ବନାବାର୍ ଲାଗି, ତ ଇଟା କଫି ବନଉଛେଁ। ସବୁ କାମ୍ ସରିଯାଇଥିବା ଆଉ ଫେର୍ ଘାଏ ବନାବ, ବାସନ୍ କୁସନ୍ ମାଜି ଦେଇଥିବ ଆଉ ବେଲେ ନିକେ ଟିକେ ବହୁତ୍ ପଧରା ଲାଗ୍ସି ଘାଏ ଘାଏ। ତ ଫେର୍ ବନାଲି ଇଟା କଫି। ରାତିର୍ ଇଟା 10:30 ହେଇଗଲାନ, କଫି ବନାଲି। ଖାନା ପିନା କରି ସାରଲୁ, ମଜା ସବୁ ସାରଲୁ ଇଟା। ତାପରେ ଏଇଟା କଫି ହେଇଗଲା ପରେ ଏଇଟା ଟିକେ ସମସ୍ତେ ତାପରେ ତିନି ଲୋକର୍ ଲାଗି ଟିକେ ଟିକେ ଅଧା ଅଧା କପ୍ ପିଇଦେଲୁ। ଆଉ ମୁଇଁ ତ କମ୍ ଟିକେ ପିଇସି, ମତେ ଜହ ଭଲ୍ ନାଇଁ ଲାଗେ, ଖାଇ ଦେଇଥିବ ଏବେ କିନି ରାତି, ଆଉ ପିଇଲେ ଟିକେ କଫି ଭଲ୍ ଲାଗ୍ସି, କିନ୍ତୁ ଏବେ ଟିକେ ଭଲ୍ ନାଇଁ ଲାଗବାର୍, ଜହ ହେଭି ହେଇଗଲେ। ତ ମୁଇଁ କମ୍ ପିଇସି, ଅଗଲି ଗଲେ ପିଇଦେସି, ନହେଲେ ନାଇଁ। ତ ଏତ୍କି ଥିଲା ଭିଡ଼ିଓ, ରହେଲି, ନମସ୍କାର।